ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଦେଖୁଥିବ, ମୁଇଁ ଇଟା ଫାଟକ୍ ପଛାଡ଼େ ଟିକେ ଅଟକି ଯାଇଛେଁ। ମୋର୍ ଗାଡ଼ିଟା ତେଲ୍ ସରିଗଲା। ଏନ୍ତା ବହୁତ କମ୍ ହେସି, ଆର୍ ଯେତେବେଲେ ବି ହେସି ମହାନ୍ ଟେନସନ୍ ଜିନିଷଟିଏ। ତ ଇଟା ଦେଖି ପାରୁଥିବ, ଇଟା ଫାଟକର GM କଲେଜର ସାଇଡ୍ ରୋଡ୍ ଏ। ତ ହେନ ମୋର୍ ଗାଡ଼ିର ତେଲ୍ ସରି ଯାଇଛେ। ତ ମୁଇଁ ମୁଣ୍ଡା ବାବୁକେ କହିଛେଁ, ତେଲ୍ ଟିକେ ଆନ ହୋ ଜଲ୍ଦି, ମୁଇଁ ଫସି ଯାଇଛେଁ ବୋଲି। ଇଟା ହାରାହାରି 1:30 ବଜର ଟାଇମ୍ ଆଏ, ଆର୍ ଏନ୍ତା ଧୂପରେ ଗାଡ଼ି ଠେଲି ଠେଲି ନେବାରଟା ନାଇଁ କହନ ଭାଇ, ଯେନ୍ ଦୁଃଖ ଆଏ। ତ ମୁଣ୍ଡା ବାବୁକେ କହିଛେଁ, ସେ ଆସୁଥିବେ ନ, ପହଞ୍ଚି ବି ଅଧା ଦୂର ହେଇଗଲେନ। ତ ମୁଣ୍ଡା ବାବୁ ଆସଲେ ଫେର୍ ମୁଇଁ ଆଗକେ ଫେର୍ ମୁଁ ଆମର୍ କାମ୍ ଲାଗି ଯିମି। ଏନ୍ତା ମତଲବ ଗାଡ଼ି ଠେଲାବେଲା ବେଲେ, ଗାଡ଼ି ତାର୍ ମାନେ ଚଲାଲା ବେଲେ କାର୍ କାର୍ ସାଙ୍ଗେ ଏନ୍ତା ବାଟେ ଗାଡ଼ି ଅଟକିଛେ, ତେଲ୍ ସରିଛେ, ଟିକେ କମେଣ୍ଟ କରି କରି କହେବ। ଆରୁ ଏନ୍ତା ଖରା ମାସେ ଗାଡ଼ି ଠେଲାବାର୍ ନାଇଁ କହନ ଭାଇ, ଯେନ୍ ଦୁଃଖଟା ଏ। ତ ଆମେ ଅଟକିଛୁଁ, ଦେଖୁଁ ମୁଣ୍ଡା ବାବୁ ଆସୁନ୍, ଆସଲେ ଫେର୍ ଆଗକେ ଯିମା। ଦେଖୁଁ ଆର୍ କେତେ ଟାଇମ୍ ଲାଗୁଛେ। ମୁଣ୍ଡା ବାବୁ ତ ନୁହେଁ ପହଞ୍ଚନ୍ ନ ଏ। ଆସୁଥିବେ ନ, ସାୟଦ୍ ବାଟେ ଅଛନ୍। ତ ଆସଲେ ଫେର୍ ଆଗକେ ବଢ଼ମା। ଦେଖ, ଇଟା ଟ୍ରେନ୍ ବି ଯାଉଛେ, ଟ୍ରେନ୍ ଗୁଟେ ଆଇଗଲାନ। ଇଟା ଫାଟକ୍ ଷ୍ଟେସନ୍ ଆଏ। ଇନ ଆଉ ଗାଡ଼ି ବି ନାଇଁ ଅଟକିବାର୍, ଦେଖ, ତାର୍ ମରାମତି ଚାଲିଛେ। ତ କାଁ କର୍ମା, ଅଟକିମା ଟିକେ ଆଉ କାଣା। ଲୋକେସନ୍ଟା ଇଟା ଆଏ, ଦେଖି ପାରୁଥିବ, ଫାଟକ୍ ଷ୍ଟେସନ୍ ଆଏ, ଇଟା ପୁରୁଣା ଫାଟକ୍ ଷ୍ଟେସନ୍ ଆଏ। ଆଉ ଇଟା ଯାଇଛେ ସିଧା ଫାଟକ୍ ରୋଡ୍ ଆଏ। ଆର୍ ଇଟା ଯାଇଛେ ତମର୍ ଖେତରାଜପୁର ଷ୍ଟେସନ୍। ଇଟା ମୋର୍, ତ ଦେଖି ପାରୁଥିବ, ଇଟା ମୁଣ୍ଡା ବାବୁ ଆସୁଛନ୍, ରେଡ୍ ବ୍ୟାଗ୍ ଗୁଟେ ଧରିକରି, ତେଲ୍ ଧରିକରି ଆଇଲେନ। ତ ବହୁତ ବହୁତ ଧନ୍ୟବାଦ ମୁଣ୍ଡା ବାବୁ। ଦେଖୁନ୍, ଇଟା ଆମର୍ ମୁଣ୍ଡା ବାବୁ ଆଏ, ଠିକ୍ ଟାଇମ୍ ନେ ପହଞ୍ଚି ଯାଇଛନ୍। ନାହେଲେ ଆମେ ଇଟା ଫସି ଯାଇଥିତି ନ, ମୁଇଁ ଇଟା ଅଫିସ୍କେ ଗଲା ବେଲେ। ତ ଯା ହଉ, ଆମେ ଏଛେନ୍ ଆମର୍ ତେଲ୍ ଭରମା ଆର୍ ଆଗକେ ଯିମା। ତ ଦେଖୁନ୍, ଇଟା ଆମର୍ ହେଇ ତ ଗଲାନ, ଇଟା ଆମେ ଏଛେନ୍, ଦେଖ, ମୁଣ୍ଡା ବାବୁ ଇଟା ତେଲ୍ ଭରୁଛନ୍ ଗାଡ଼ିରେ। ମହାନ୍ ଡେଞ୍ଜର ଆଏ ଆଜ୍, ନାଇଁ ହେଇଥିଲେ ଫସିଥିତି ନ ଆଜ୍। ତ ବହୁତ ବହୁତ ଧନ୍ୟବାଦ ମୁଣ୍ଡା ବାବୁ। ଦେଖି ପାରୁଥିବ, ଇଟା ଷ୍ଟେସନ୍ ବି ଯାଇଛେ। ଏଛେନ୍ ଆମେ ବାହାରମା। ଖରା ମାସେ ଏନ୍ତା ଝେଞ୍ଝେଟ୍ ମହାନ୍ ମୁସ୍କିଲ୍ ଆଏ ଗାଡ଼ି ଠେଲବାରଟା। ତ ଆମେ ଇଟା ବାହାରଲୁ ମୁଣ୍ଡା ବାବୁର୍ ସାଙ୍ଗେ। ଚାଲ ମୁଣ୍ଡା ବାବୁ। ତ ଆମେ ଇଟା ବାହାରଲୁ ଫ୍ରେଣ୍ଡ, ମୁଣ୍ଡା ବାବୁ ବି ଦେଖ ବ୍ୟାଗ୍ ଇଟା ରେଡି କଲେନ। ଇଟା ଆମେ ଯାଏସୁଁ ଆମର୍ କାମ୍ ଲାଗି, ସିଆଡ଼େ ଲେଟ୍ ହେଲାନ, ନାହେଲେ ଧୁଇସନ୍ ବି କାମ୍ ନେ, ହେନ୍ତା କାମଟେ ଆଏ ଆମର୍। ତ thank you friend, video ଦେଖବାର୍ ଲାଗି। ଭଲ୍।